ଇହାଦେ ଗୋ ମକରା, ଶୁନଲ କେଁ? ଇ ଟମାଟର ଦାମ ଯେତେ ବଢ଼ିଗଲାନ ଯେ ମହାନ ମୁସ୍କିଲ ଆଏ। ହଏ ମକରା, ସତ୍ କଥା। କଡିଟେ କିଣି ଆନିଛେଁ ଯେ, କଡି ତୁନେ ଟମାଟର ନି ହେଲେ କେନ୍ତା ସୁଆଦ ଲାଗ୍ବା କହ ତ? ଆଇଁ, ଏ ଆଇଁ, ଶୁନୁଛୁ କେଁ, ଦେଖୁଛୁ ହାଡ଼େ ଲୋକର୍ କଥା ଦେଖ୍। ଆରୁ ସତ୍ କଥା କହୁଛନ୍ ଲୋକ୍, ଟମାଟର ବିନା କାଏଁ ତୁନ୍ ହେଲେ ସୁଆଦ୍ ଲାଗ୍ବା? ହଏ ରେ ନାତିଆ, ଇଟା କାଏଁ ଦିନ୍ ଦେଖବାକେ ପଡୁଛେ ଦେଖୁଛୁ। ଆମର୍ ଦିନେ ଆମେ ଘରେ ନେ ଟମାଟୋ ଜଗଉଥିନୁ, ଶାଗେ ନେ ଲଗଉଥିନୁ, ସୁଆଦ୍ ଲାଗୁଥିଲା, ଖାଉଥିନୁ। ହଏଁ ଆଇଁ ହଏଁ, ଠିକ୍ କଥାଟେ ଯେ, ଆଜିକାଲି ଲୋକମାନେ ତ ସବୁ ଖାଲି ପଇସା ପଇସା ହେଇଯାଉଛନ୍, ଚାଷ୍ ବାଡ଼ିକେ ସବେ ଛାଡ଼ି ଦଉଛନ୍ ନା, କେନ୍ତା ପାଏବେ ଆବେ? ସବେ ଇ ଚାଷ୍ ବାଡ଼ି ଯେନ୍ ଛାଡ଼ି ଆସୁଛନ୍, ଦିନ୍ଟେ ଆଏବା ଦେଖବୁ ରେ ନାତିଆ, ଖାଏବାକେ ନାଇଁ ମିଲେ, କେହି ବି ଧାନର୍ ଗୁଟେ ବି ଦେଖବାକେ ନାଇଁ ପାଆନ୍। ସେ ପାଲାଷ୍ଟିକ୍ ଚାଉଲ୍ ଖାଏବେ ସଲେ। ଠିକ୍ କଥାଟେ କହୁଛୁ ଆଇଁ ତୁଇ। ଚାଷ୍ ବାଡ଼ି ନାଇଁ କଲେ କାଇନୁ ଖାଏବାକେ ମିଲବା କହ ତ? ଏ ସବୁ ଟମାଟର ଦାମ୍ ବଢ଼ବାର୍ କାରଣ, ମେନ୍ କାରଣ ହେଇଗଲା ହେ ଚାଷ୍ ନି କରବାରଟା। ଚାଷ୍ ବାଡ଼ି କରତେ ବେଲେ କାଏଁ ଟମାଟର ଦାମ୍ ବଢ଼ତା?